ହ୍ୟାଲୋ ଫ୍ରେଣ୍ଡ, ଜୁହାର। ମମତା ମିଶ୍ର ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ତ ପୁରା ଭଲସେ ଅଛେଁ, ଆପଣମାନେ କେନ୍ତା ଅଛନ୍? ଆପଣମାନେ ଭଲସେ ଥିବେ। ଆର୍ ଆଜି ତ ମୁଇଁ ଚଟନି କରବାର୍ ଲାଗି ଯାଉଛେଁ। କାଁ ଚଟନି କରମା ଗୋ? ଆଜି ଦହି ଚଟନି କର। ହଁ, ବେଲେ ଆଜି ମୁଇଁ ତ ଚଟନି କରୁଛେଁ, ଆର୍ ମୁଇଁ କେନ୍ତି କରି କରୁଛେଁ ଦେଖୁନ୍। ଏ ଦେଖୁନ୍, ପହଲା ତେଲ୍ ଟିକେ ଦେଇଦେମା, ଆର୍ ଏଥର ଅଦା ଲେସୁନ୍ ଟିକେ ଭାଜିଦେମା। ଟିକେ କମ୍ କରିଦେମା, ନହେଲେ ଫୁଟିଯିବା। ଏ ଦେଖୁନ୍, ଏଟା ତ ଭାଜି ହେଇଗଲାନ। ଏଥର ଆମେ ତାକେ ଅଲଗେଇ ଦେମା। ଆର୍ ଏଟା ଯାଉଛେଁ ଟିକେ ସିଲେ ଟିକେ ବାଟିଦେମି, ନହେଲେ ଗ୍ରାଇଣ୍ଡରରେ ବି ଇଟା କରିଦେଲେ ହେବା। ଏ ଦେଖୁନ୍, ଏଟା ତ ଚୁପି କରି ଧରି ଆନଲି। ଏ ଦେଖୁନ୍, ତେଲ୍ ଟିକେ ଆମେ ଦେଇଦେମା ଏଥିରେ। ସେଥିରେ ଦେମା ଏ ପଞ୍ଚ ଫୁଟନ୍ ଦେଇଛେଁ। ମେସିଙ୍ଗା ପତର୍, ଶୁଖା ମିର୍ଚା। ଏଥର ଦେଇଦେମି ଅଦା ଲେସୁନ୍। ଏଟା ତ ଭଜା ହେଇଥିଲା ବି ଆର୍ ଚୁପା ହେଇଛେ। ଆର୍ ଏଥର ଦେଇଦେମା ଆମେ ମିର୍ଚା ଗୁଣ୍ଡ। ଏଥର ଏଟା ଜିରା ପାଉଡର ଟିକେ ଦେଇଦେମା। ଆର୍ ନୁନ୍ ଦେଇଦେମା। ଏଥର ଆମେ ଏଥିରେ ଇ ସର୍‌ଟାକେ ରୁକିଦେମା। ଆଉ ଟିକେ କମ୍ କରିଦେମା ଏଟା। ଆଉ ଟିକେ ଏନ୍ତା ଘାଣ୍ଟୁଥିମା। କାଁ କରବୁ, ମୁଇଁ ତ ଏଥିରେ ଔଷଧ ପାଉଛେଁ, ମଜା। ପି ଖାଇ। ହଁ। ବାଲ୍ହା ବେଲଟା ବି ଟିକେ ଦେଖେଇ ଦେସି, ବଢ଼ିଆ ଦିଶୁଛେ ବାଲ୍ହା ବେଲକି। ଦହି ଚଟନି ରେଡି ହେଇଗଲା। ଏ ଦେଖୁନ୍, ପୁରା ଏଟା ତ ରେଡି ହେଇଗଲା। ଏଥର ଆମେ ବନ୍ଦ କରିଦେମା। ଏ ଦେଖୁନ୍, ମୁଇଁ ତ କିନି ଚଟନିଟା କରି କରି ଆସଲିନ, ଆର୍ କେନ୍ତା ହେଇଛେ ଆପଣମାନେ ପ୍ଲିଜ୍ କମେଣ୍ଟରେ ବତାବେ। ଆଉ ମୁଇଁ ତ ଏତିକି କରସି, ବଢ଼ିଆ ବି ଲାଗ୍ସି। ଆର୍ ରଖୁଛେ ସିନେ, ବାଏ।